ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଇହାଦେ ନିକେ 9:30 ବାଜିଗଲାନ। ଆଉ ମତେ ସକାଲୁ ଏକା ଭଲ୍ ନାଇଁ ଲାଗବାର୍, ଭଲ୍ ନାଇଁ ଲାଗବାର୍, ବାନ୍ତି ଲାଗୁଛେ। ଆକ୍ଚୁଆଲି କାଣା ହେଲା ଜାନିଛନ୍ କେଁ? ଇମାନେ କୋଲେଷ୍ଟ୍ରଲ୍ ପ୍ରୋବ୍ଲେମ୍ ବାହାରିଛେ, ମାସେ ହଉଛେ, ବେଲେ ଅର୍ଜୁନ ଛାଲି ସକାଲୁ ଖାଲି ପେଟେ ପିଇସନ୍। ଆଜି ରାତ୍ରେ ବୁତୁରେଇ ଦେଇସି, ସକାଲୁ ସିଝେଇ କରି ସେଟା ପିଇସନ୍ ଆଉ ଯାଏସନ୍। ବେଲେ ଆଜି ସେ ପାସରି ଗଲେ, ବେଲେ ମୁଇଁ କେତେ ଫିକିଦେମି ବୋଇଲି, ଆଉ ବୋଲଛନ୍ ସେଟାକେ ଦେଲି ପିଇ ଗୁଟେ ଗ୍ଲାସ୍। ମତେ ହେତେ ବେଲୁ ପୁରା ବାନ୍ତି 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 ହେବାର୍ ନି, ବାକି ନିକେ ପୁରା ଏନ୍ତା ଲାଗୁଛେ ପେଟ୍, ଭଗବାନ, ପୁରା ଏତେ ଅସ୍କଟ ଲାଗୁଛେ ଯେ ନିକେ ଇହାଦେ ଟିକେ ହେଟା ଶୁଇଲି ଆର୍ ହେଟା ଫେର୍ ଭିଡ଼ିଓ ଏଡ଼ିଟିଂ ବି ନି କରବାର୍ ତାଲି କାଲିର୍ ଭିଡ଼ିଓ ହେଟା। ଆଉ ଦେଖୁନ୍, ଶିବ ପାର୍ବତୀଙ୍କର୍ ବିହାଘର୍ ସରିଗଲାନ, କାଲି ହେଟା ଥିଲା। ଆଉ କାଲି ଅଲଗା ବର୍ଷ ରାତିରେ ପ୍ରୋସେସନ୍ ହେସି, ରାତିରେ ବରଯାତ୍ରୀ ଯାଏସନ୍, ବାକି ଇ ବର୍ଷ ମାନେ ନିକେ ଦିନ୍ ବେଲିଆ ବିହା ଥିଲା। ବେଲେ କାଲି ଦିନ୍ ବେଲିଆ ବିହା ସରିଛେ, ଅଧା ଆଡ଼େ ରାତିରେ ବି କରୁଛନ୍ କି ମୁଇଁ ତ ନି ଜାନି। ଆଉ ହେଟା କାଲି ଆମର୍ ଇନ କଲସ୍ ବୁଡ଼ା ସରଲା, ଆମର୍ ଇନେ ନାମ ଯଜ୍ଞ ଇହାଦେ ଷ୍ଟାର୍ଟ ହେଲାନ ସକାଲ 9ରୁ, କାଲି 9, 24 ପ୍ରହରୀ, ବୋଲେ ଅଷ୍ଟ ପ୍ରହରୀ ହେବା। ଆଉ ଆଜି ପୁରା ଦିନ ଭର୍ ଦିନେ ରାତି ପ୍ରସାଦ ଦିଆହେବା। ଆଉ କାଲି ଅଛେ ପ୍ରୋସେସନ୍, ଯେନ୍ଟାକି ମହାପୁରୁକେ ସବୁଆଡ଼େ ନଗର ପରିକ୍ରମା ସବୁଆଡ଼େ ବୁଲାବେ, ତାପରେ ମନ୍ଦିରକେ ଢୁକାବେ। କାଲି ତ ବିହା ସରଲା ପରେ ଆଜି ନିକେ ଆମର୍ ଶିବ ପାର୍ବତୀଙ୍କୁ ଆନିକରି ଆମର୍ ଇନେ କ୍ଲବରେ ରଖା ହେଇଛେ, ତାଙ୍କର ସବୁ ସମସ୍ତେ ଦର୍ଶନ କରବେ। ଆଉ ଦର୍ଶନ କରି ସାରଲା ପରେ ଆଜି ଦିନ ଭର୍ ସେ ଇନେ ରହିବେ, ଆଉ କାଲିକେ ନଗର ପରିକ୍ରମା କରିକରି ମନ୍ଦିରକେ ଯିବେ। ବେଲେ ଆଜି ତଥାପି ବି ନାନୀ ତ ଯାଇ ନି ପାରନ୍, ଆଜି ଇନେ ଆମର୍ ପ୍ରସାଦ ସେବନ ସବଙ୍କର ଅଛେ। ବେଲେ ନିକେ ଦେଖୁଁ କାଣା ହଉଛେ ଯେ, ଆଉ ଯାଏସେ ରାନ୍ଧିଦେମି। ବାପାର କିଛି ଭରସା ନିନ, ଯିମି ବୋଲସନ୍, ଲାଷ୍ଟ ମୋମେଣ୍ଟରେ ନି ଯାନ୍। ବେଲେ ସେଥିର୍ ଲାଗି ଅଧା ରାନ୍ଧିମି, ଇସା ତ ଯାଏନି। ଆଉ ମୁଇଁ ଯିମି, ଇମାନେ ତ ଖାଇବେ ଏକା। ଆଉ ବାକି ଆମେ ମାନେ ଯିମୁ, ନାନୀ ବି ତ ଯାଇ ନି ପାରନ୍ ଇହାଦେ ଖରାରେ। ବେଲେ ଅଧା ଲୋକର୍ ଲାଗି ରାନ୍ଧମି, ଅଧା ଲୋକର୍ ଲାଗି କେନ୍ତା କରମି ଯେ କି ଜାନେ। ତ ଚାଲୁନ୍ ଯିମା ତଲକେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ମତେ କାଣା ଟିକେ ଖାଇଦେସି, ନିହେଲେ ନିକେ ପେଟ୍ ପୁରା ହେନ୍ତା ଘାଣ୍ଟୁଥିବାନ ପୁରାପୁରି। ଆଜି ମଙ୍ଗଳବାର ଅଛେ, ତ ଏଟା ଯେନ୍ ଧୂପ ଦେଇଛେଁ ଦେଖୁନ୍, ପୁରା ଘର ଦୁଆର କୁହଲା ହେଇଗଲାନ ସବୁଆଡ଼େ ଏଟା। ବେଲେ ମୁଇଁ କବାଟ ବନ୍ଦ କରିଦେଇଥିଲି, ଏଟା ଚକି ଗୁଟେ ରଖିଦେଇଛେଁ, ଏଟା ଅଟୋମେଟିକ୍ ବନ୍ଦ ହେଇଯାଉଛେ କିନି, ପୁରାପୁରି ଘର ଘରା ପୁରା କୁହଲା। ଏ ଭଗବାନ, ବେଲେ ବହୁତ ବଡ଼ଟା ହେଇଯାଉଛେ। ଗୁଟେ ରିଲାଏନ୍ସରୁ ଆନିଥିଲି ସେଟା ଧୂପ, ବେଲେ ବହୁତ ଭଲ୍ ବାସ୍ନା ହଉଛେ, ବାକି କାଁ କରବେ, ବହୁତ। ଏଟା ଫେର୍ ଅଧା ଅଛେ, ଅଧାରେ ଏତେ, ବେଲେ ଆର୍ ଅଧା ଅଛେ ତାହେଲେ। ମେଲା ଥାଉ, ସବୁଆଡ଼େ ଯିବା ତାର ଧୂଆଁ। ଡ୍ରେସ୍ ବଡ଼ ହେଇଯିବା କେଁ ଏଟା? ଆଇ ଗୋଟେ ଜଣେ ମାଗିଥିଲା, ଦୁଇଟା ଛୁଆ ଧରିକି ଦେଇଦେଲି ସବୁ ଡ୍ରେସ୍। କାଁ କରବ? କରି ପିଲା କି ଟୁକେଲ୍ ଯେ କେନ୍ ସେ କେନ୍ତା ଡ୍ରେସ୍ ମାନେ ପିନ୍ଧିଥିଲା ବେଶୀରେ। ହଲ୍ଦିରେ ଭଲ୍ ଦିଶବା। ରାନୀର ବିହାର ହଲ୍ଦିରେ ବି। ହେଟା ସଖାଲୁ ସଖାଲୁ ନିକେ ରିସାର ପାର୍ସଲ୍ ଦୁଇଟା ଆସ୍ଲା, ଗୁଟେ ହେଟା ତାର୍ ଫ୍ରୁଟ୍ସର ଯୋଉ ଯେନ୍ ପାଠ୍ ପଢ଼ାରଟା, ଆଉ ଗୁଟେ ଡ୍ରେସ୍, ଆଉ ଦୁଇଟା ଆସ୍ବାର ଅଛେ ତାଲି। ଆଉ ଆଜି ଆମେ ହେଟା ଇଟଲି ବନେଇଥିଲୁ। ବେଲେ ମା ସଖାଲେ ହେଟା ଅଧା ଇଟଲି ବନାଲେ, କାଲି ମୁଇଁ ବାଟି ବୁଟା ଦେଇଥିଲି, ଆଉ ଇହାଦେ ହେଟା ଅଧା ଇଟଲି ମୁଇଁ ବନାଲି, ଆଉ ଚଟନି ହେଟା ବନା ହେଇଥିଲା, ଭଲ୍ ନାଇଁ ଲାଗେ, ବାକି ମତେ ପାତଲଘଣ୍ଟା ଚଟନି ବହୁତ ଭଲ୍ ଲାଗ୍ସି, ତ ପାତଲଘଣ୍ଟା ଚଟନି ସାଙ୍ଗେ ଇଟଲି ଚାରିଟା ଖାଇଦେଲି। ଆଉ ରନ୍ଧା ବଢ଼ା ଦେଖୁନ୍, ଆଜି ତ ଆମର୍ ଭୁଜି ଖାଇ ଯିବାର ଅଛେ, ସେଥିର୍ ଲାଗି ନିକେ କମ୍ ରନ୍ଧା ବଢ଼ା, ବେଲେ ଛୁଆମାନେ ସମସ୍ତେ ଖାଏବେ, ନାନୀ ଖାଏବେ, ବାପା ଖାଏବେ, ବେଲେ ମା ଯିବେ ଆଉ ମୁଇଁ ଆଉ ଏମାନେ ତ ହେନ୍ତେ ହେନେ ଖାଏବେ ଏକା। ତ ଆଜି ବେଶୀ କିଛି ନି ରାନ୍ଧି, ଆଉ ନାନୀ ଲାଗି ଟିକେ ଭୁଗ ବି ଆନିଦେମି ବୋଇଲି। ଆଉ ଏଇଟା ପଣସ ତରକାରୀ ଆଉ ଦାଏଲ୍ ଦେଖୁନ୍, ଦାଏଲ୍ ହେଲାନ, ଆଉ ରାତିରେ ଡାଲମା କରିଦେମି ବୋଲିକି ବେଶୀ ଟିକେ ଦାଏଲ୍ ରାନ୍ଧିଛେଁ। ତ ଇହାଦେ 1:30 ବେଲାନ, ଆଉ ଇହାଦେ ଦେଖୁନ୍, ପ୍ରସାଦ ପାଇଯାଉଛେଁ। ବେଲେ ନାନୀ ମାନେ ସମସ୍ତେ ଗଲେନ, ମୁଇଁ ତ, ଆମର୍ ନାନୀ ଯାଏସନ୍ ଯେ ଆମେ ଦୁଇ ଲୋକ ଯେନ୍ତି ଗଲେ ବି ଯାଏସୁଁ, ଟେନସନ୍ ନି ଥାଏନ, ବାକି ଇଟା ଏକଲା କାଁ କରବେ, ନି ଗଲେ ଆଉ ବର୍ଷକ ଥରେ ନି ଗଲେ ଫେର୍ ଇମାନେ ନି ଛାଡ଼ନ୍। ବେଲେ ରିସାକେ ହେଟା ଗୁଧେ ଗୁଧା କରି ଖୁଏଇଦେଲି, ଇସା ଅଛେ, ଆଉ ତଲେ ନାନୀ ଲାଗି ଆନିଦେମି, ଖାଏମି ଆରୁ। ମା ଯାଇଛନ୍, ବାପା ବି ଘରେ ଖାଏବେ, ଆଉ ଆୟୁଷ ବି ଘରେ ଖାଏବେ, ବାକି ନାନୀ ଲାଗି ପ୍ରସାଦ ଟିକେ ଯଦି ହେବା ବେଲେ ଆନିଦେମି। ଚଲବା ଭଲିଆ ଲାଗୁଛେ। କମ୍ ହଉଛନ୍ ଇନେ ବଲ। ବସିକି ଠିଆ ହେଇକି ବାହାରଲା ବେଲେ। ତ ଇଟା ଆମର୍ ଖାନା, ଆଉ ଦେଖୁନ୍ ଭାତ୍, ଆଉ ଇଟା ଦାଏଲ୍, ଆଉ ଦୁଇଟା ଜାଗାରେ ଆମ୍ବିଲ୍ ବାଢ଼ିଛେଁ, ଆଉ ତରକାରୀ। ତ ପ୍ରସାଦ୍ କାହାକେ ଭଲ୍ ନାଇଁ ଲାଗେ? ସମସ୍ତଙ୍କୁ ଭଲ୍ ଲାଗ୍ସି। ଆଉ ଯେତେ ବି ପାନିଆ ହଉ, ଯାହା ବି ହଉ ନିକେ, ସେ ତାର୍ ପ୍ରସାଦର ଟେଷ୍ଟ ହିଁ ଅଲଗା। ତ ଇଟା ତରକାରୀ ଦେଲେନ, ଆଉ ଇହାଦେ ଖାନା ପିନା ଖାଇସାରିଲେ ତାପରେ ସିଆଡ଼େ ନିକେ ଆମ୍ ଖଟା ଦଉଛନ୍, ଆଉ ତାପରେ ଦାଏଲ୍ ତରକାରୀ ଦଉଛନ୍। ବେଲେ ଇଟା ତ ତଲେ ବସିକିରି ଖାଇବାଟା କରୁଛନ୍। ଏ ଯେନ୍ କୀର୍ତ୍ତନ ନାଚୁଛନ୍ ପ୍ରହରୀ ସେମାନଙ୍କର ଲାଗି, ବାକି ସମସ୍ତେ ଆସିକି ଖାଉଛନ୍ ବି ଇନେ ତଲେ ବସିକିରି। ତାପରେ ଇଆଡ଼େ ଏଇଟା ପଲେଇ ଆସିଲିନ, ଦେଖୁନ୍ ସିଆଡ଼େ ଏଇଟା ଚାଲିଛି ପ୍ରହରୀ, ଆଉ ଇଆଡ଼େ ଏଇଟା ଖାଇବାର୍ ଲାଗି ଦଉଛନ୍ ବାକି ସବୁ ପବ୍ଲିକ ବାକିକେ। ଇଆଡ଼େ ଫେର୍ ଖାନା ଦିଆ ହଉଛେ ଇଆଡ଼େ। ଇନେ ନିକେ ବଫେ ସିଷ୍ଟମ କରାହେଇଛେ, ସେଥିର୍ଲାଗି ନିକେ ଏଇଟା ଖାଇ ତ ସାରିଲି ତଲେ ବସିକିରି, ବାକି ନାନୀ ଲାଗି ନେଇଦେମି। ଆଉ ଏମାନେ ଦେଖୁନ୍ ଯେନ୍ତା ଟାୱଲ୍ ଟୁଉଲ୍ ଧରିକିରି ଏଇଟା ତାଙ୍କର ପୁରା ଫୁରସତ୍। ଲାଗୁଛେ ଦେଖ ତ, ନାଇଁ? ଚାଲ, ଭାତ ଟିକେ ନେଇଯାଇଥିଲେ। ତ ଏଇଟା ଦେଖୁନ୍, ଏଇଟା ଖାଇବାର୍ ଲାଗି ଆନିଦେଲିନ ନାନୀ ଲାଗି। ଆଉ ଇହାଦେ ନିକେ 2 ବାଜବା ପାଖାପାଖି ହେଇଗଲାନ। ଆଉ ଆୟୁଷ ବି ଖାଇଯାଇଥିଲେ। ଆଉ ବାକି ସବୁ ତୁନ୍ ଶାଗ୍ ଭାତ୍ ତୁନ୍ ଆଜି କେତନି ଯିବା। ତାପରେ ଏଇଟା ଫେର୍ ସନ୍ଧ୍ୟାର ଭିଡ଼ିଓ, ବେଲେ 5 ବଜେର ଭିଡ଼ିଓ ଏଇଟା ଖୁରିକିନା ମାଜୁଛେଁ। ଆଉ ମାଉସୀ ନି ଆସବାର 2-3 ଦିନ ହେଇଗଲାନ, ବେଲେ ନି କହୁନ ଯେତେ କାମ୍ ହେଇଯାଉଛେ ଯେ। ଆଉ ହେନ୍ତେ ମୁଇଁ ଖୁରିନା ମାଜିଲେ ନିକେ ମୋର୍ ହାତ୍ ବହୁତ ଦରଦ କରସି, ତ ହେଥିର୍ ଲାଗି ମୁଇଁ ତଲ ଘଡ଼ା ସେ ଜଲଖିଆ ଖିଆଟା ଟିକେ ମାଜି ଦଉଛେଁ। ଆଗରୁ ନାନୀ ଯେତେବେଲେ ଠିକ୍ ଥିଲେ ବେଲେ ନାନୀ ମାଜୁଥିଲେ, ବେଲେ ତଲେ ହେଟା ବହୁତ ଖୁରିକିନା ହେଲେ ପଡ଼ିଯାଏସି ଜଲଖିଆ ଖିଆଟା, ଭାତ୍ ଖିଆଟା ବେଲେ। ନହେଲେ ଏଇଟା ସେ ଆମର ଉପର ତିରଙ୍ଗାକେ ଦେଖିକରି ଏଇଟା ସେଲୁଟ୍ ମାରୁଛେ। ଆଉ ଇହାଦେ ପୁରାପୁରି ଧୁକା ପବନ, ଘଡ଼ଘଡ଼ି ବିଜଲି ମାରୁଥିଲା। ବେଲେ ହେଟା କାଲ୍‌କି ମୋର୍ ଭୁବନେଶ୍ୱର ଯିବାର ଅଛେ ବୋଲିକିରି ନିକେ ସବୁ କପଡ଼ା ଲତା ସବୁ ଚନ୍ତା ଚୁନ୍ତି, ତାପରେ ଖୁରିକିନା ମଜା ମୁଜି ସବୁ ହେଟା କରିଦଉଛେଁ ସବୁ, ନିହେଲେ ଘର୍ ଦୁଆର ଅସ୍କଟ୍ ହେଇକରି ପଡ଼ିଥିବା। ଆଉ ମୁଇଁ ଯେନ୍ ଯିମି ବି ନିକେ ସକାଲୁ ଘର୍ ଦୁଆର ବନ୍ଧେଇ ବୁନ୍ଧା କରି ହେଟା ଯିମି। ଆଉ ଖୁରିକିନା ମାଜୁଛେଁ ଦେଖୁନ୍ ବାହାରେ, ବେଲେ ଠିଆଡ଼ା ଠିଆଡ଼ା ବେଶୀ ଟିକେ ଭଲ୍ ଲାଗ୍ସି ସେ ରନ୍ଧା ଘରେ। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ବାଜିଲାନ 8:30, ଆଉ ଇହାଦେ ଆମେ ପହରି ଦେଖି ଯିବା ଲାଗି ବାହାରଲୁନ। ଆଉ ହେତେବେଲେ ଆଉ କିଛି ଭିଡ଼ିଓ ନି ବନେଇନ, ମାନେ ହରବର ତରବରେ ଥିଲି। ଆଉ ଧୁକା ପବନ ହେଲା, ଖୁରିନା ମାଜିକରି ହାତ୍ ମୋର୍ ଏତେ ଦରଜ ଯେ ନି କହୁନ, ପୁରା ଅବସ୍ଥା ଖରାପ। ଆଉ ରୁଟି ରୁଟା କରିଦେଲିନ, ରନ୍ଧା ବଢ଼ା ତଲରଟା। ତାପରେ ଇହାଦେ ଯାଉଛୁଁ, ଇହାଦେ ବି ପ୍ରସାଦ ଦେବେ ତାଲି, ବେଲେ ଖାଇକରି ଆସ୍ମୁ କି ଆନିକରି ଘରକେ ଧରିକି ପଲେଇ ଆସ୍ମି। ଆଉ ନାନୀ ଲାଗି ତ ଆନିଦେମି। ଆଉ ଏଇଟା ଇଶା ରିଶା ଦୁଇ ଲୋକ ଯାଉଛନ୍। ବେଲେ କାଣା ଜାନିଛନ୍ ତ, ମୁଇଁ କାଲିକେ, ଆଉ କାଲି ମୋର୍ ଭୁବନେଶ୍ୱର ଯିବାର ଅଛେ, ସେଥିର୍ ଲାଗି ଆଗରୁ ଏକା ଦୁଇ ଲୋକର୍ ଲାଗି ସବୁ ଜିନିଷ୍ ପତ୍ର ଘିନି ଦଉଛେ। ମାନେ ନି ଯାଏ ବୋଲୁଥିଲି, ଆଉ ମୋର୍ ସାଙ୍ଗମାନେ ମତେ ବାଧ୍ୟ କରୁଛନ୍, ଆଉ ନିକେ ଇଶା ବି କହେଲା ଯ ମା ଦିନେକର୍ ଲାଗି ବୋଲିକିରି। ବେଲେ କାଲି ସକାଲୁ ଆମେ 4 ବଜେନୁ ବାହାରମୁ, ଆଉ 3 ବଜେ ତ ସେଟା ଶପଥ ଯେନ୍ ସମାରୋହ ଅଛେ, ଆଉ ସାରିକରି ରାତି ଆସ୍ମୁ, ନହେଲେ ସକାଲେ ପରଦିନ ଆସ୍ମୁ, ଦେଖିକରି ସୁବିଧା। ଯେନ୍ଟାକି ଜାନିଛନ୍ ଆମର୍ ମୁଖ୍ୟମନ୍ତ୍ରୀ କାଲି ଶପଥ ନେବେ, ତାପରେ ଆମର୍ ମହାରାଜ ବି ଡେପୁଟି ସିଏମ୍, ତ ବହୁତ ଖୁସି ଲାଗୁଛେ। ତ ସେଥିର୍ ଲାଗି ଯିବାର୍ ଲାଗି ବି ଇଚ୍ଛା ଲାଗୁଛେ। ତ ଯିମୁ ଭୁବନେଶ୍ୱର ଦିନେକର୍ ଲାଗି, ସକାଲୁ ଯାଇକି ରାତି ଆସ୍ମୁ, ନହେଲେ ଆର ଦିନ ସକାଲେ ଆସ୍ମୁ। ସେଥିର୍ ଲାଗି ଦୁଇ ବୁହେନ୍ ଲାଗି ଘିନା ବିକା, ଆର୍ ନାନୀ ବି ଟିକେ ଭଲ୍ ହେଲେନ, ଆଉ ସେଥିର୍ ଲାଗି ଯା ବୋଲୁଛନ୍ ସମସ୍ତେ, ବେଲେ ସେଥିର୍ ଲାଗି ଏଟା ବାହାରିଛେଁ। ତ ଦେଖୁଁ କାଣା ହଉଛେ ଯେ, ଯିବାର୍ ତ ଫାଇନାଲ୍ ନି ହେବାର୍ ତାଲି। ଏବ୍ ତକ୍ ତ ଫାଇନାଲ୍ ଅଛେ, ଯିମୁ ବୋଲିକିରି ଭାବିଛୁ, ଦିନେକର୍ ଲାଗି ବୋଲିକିରି ହଁ ବୋଇଲି। ଆଉ ଚାଲୁନ୍ ପହରି ଦେଖି ଯିମା, ପ୍ରସାଦ ବି ଖାଇବାର୍ ଅଛେ। ସକାଲେ ଖାଇ ଦେଇଛେଁ ଭାତ୍ ଆଜି, ଆଉ ଇହାଦେ ବି ଖାଇମି। ପ୍ରସାଦ ବର୍ଷକ ଥରେ ମିଲସି। ଡାଏଟିଂ ତ କରୁଥିମା ନା ସବୁବେଲେ, ବେଲେ ଚାଲୁନ୍। ଆଉ ଆଜି ଯେନ୍ ଡ୍ରେସ୍ ଆସିଥିଲା, ରିସା ହେଟା ପିନ୍ଧିଛି। ଏଇଟା ମସ୍ତ ଲାଗୁଛେ, ବାକି କେତେ ଶସ୍ତା ବାକି ଡ୍ରେସ୍, 300 ଟଙ୍କା ଭିତରେ ନିକେ, ଦୁକାନରେ ବେଶୀ ରେଟ୍ ପଡ଼ବା। ଆଉ କପଡ଼ା ବହୁତ ମସ୍ତ ଅଛି। ପୁରାପୁରି ରଥଯାତ୍ରା ଭଲିଆ ଭିଡ଼ ହେଲେନ, ଖାନା ପିନା ବି ଷ୍ଟାର୍ଟ କଲେନ। ମାଡ଼ ଖାଇବୁ ମାମା, ଦେଖ। ବିସ୍କୁଟ ମାନେ ନେ, 50-50 ନେବୁ ପରେ। ଚାଲ ଭିତରେ ଚାଲ, ନେ, ନେ, ଆଲୁ, ହେ, ଆଲୁ ଚିପ୍ସ ନେ। ଚାଲ, ଗାଣ୍ଠିଆ ନେ, ଚାଲ, ଭିତରକେ ଚାଲ। ଅରେ ନେଲା ନ, 50-50 ନି ନା? ଆଚ୍ଛା, ଦୁଇଟା ଦେଇଦିଅ। ଦୁଇଟା, ହଁ। କେ, କାଣା ନେବୁ ବେଟା? ହେଟା ନାଇଁ, ହେଟା ନାଇଁ, ହେଟା ଚିପ୍ସ, ହେଟା ହା କରବା। ଅଲଗାଟା କାଣା ନେବୁ ନେ? ହେଟା କାଁ କରବୁ? ପାପଡ଼, ମୂର୍ଖ। ପାପଡ଼, ଲେ ଝାପଡ଼। ଇଏ ବା ଲାଇନ୍ ଦେଖ ରେ ବୁଆ। ଲାଇନ୍, ଲାଇନ୍ ଦେଖ କେତେ ଅଛି। କାଲି ପୁଟଲ୍ ଆନିଦେମା, କୁର୍ମା କର୍ମା ସେ ଭିତରେ। ଦେଖୁନ୍, ମହାପ୍ରଭୁକେ ଆପଣମାନେ ବି ଦର୍ଶନ କରିଦଉନ୍, ଆମର୍ ଯୁଗଳ ମୂର୍ତ୍ତି ମାତା ପାର୍ବତୀ ଆଉ ମହାଦେବ। ତ ଏଇଟା ଆଜି ରାତି ଯାକ ରହେବେ ଇନେ, ବାହାରେ ହେଟା ପ୍ରହରୀ ହଉଛେ। ବେଲେ କାଲି 9 ବଜେ ସରବା, ଆଜି ସକାଲ 9ରୁ କାଲି 9 ବଜେ ତକ୍ ଚାଲବା ଏଟା। ତାପରେ ପ୍ରସେସନ୍ ଅଛେ, ଯେନ୍ଟା କି 4 ବଜେନୁ ହେବା। ତାପରେ ଇହାଦେ ବି ପ୍ରସାଦ ଦଉଛନ୍ ବାହାରେ। କେତନି କେତେ ଲମ୍ବା ଲାଇନ୍ ଆପଣମାନେ ଦେଖିପାରୁଥିବେ, କେତନି କେତେ ଜନ୍, 4-5 ହଜାର ଲୋକର ରନ୍ଧାବଢ଼ା କରାହେଇଥିଲା। ତ ଫେର୍ ଏଇଟା ଆମେ ଯିମୁ ସେନ୍କେ ଖାଇ।